ଯେନ୍ଟା କି ରାମକାଠି, ଇ ଜାଗାରେ କୌଣସି ଜାଗାରେ ଦେଖବାକେ ନାଇଁ ମିଲେ। କେବଳ ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକରେ ଇ ଯେନ୍ ଆଜ୍ଞା କହୁଥିଲେ ତ୍ରିବନ ମାଝୀ, ସେ 17ଟା ଟିମ୍ ଗଠନ କରି ସାରିଛନ୍। ଆରୁ ଇ ଯେନ୍ ରାମକାଠିକେ ତାଙ୍କର ପ୍ରୟାସ ଜାରି ରହିଛେ। ଓଡ଼ିଶା କାଣା, ନୂଆପଡ଼ା କାଣା, ସେ ଓଡ଼ିଶା ବାହାରକେ ବି ସେ ନେଇକରି, ଦିଲ୍ଲୀ ଦରବାର ତକ୍ ନେଇକରି, ଫେର୍ ଅଲଗା ଦେଶକେ ବି ନେଇକରି ସେ ରାମକାଠିକେ ପହଞ୍ଚାବେ ବୋଲି ତାଙ୍କର ଆଶା ଅଛେ। ବିଲୁପ୍ତ ହେଇଯାଇଥିଲା ଯେନ୍ ରାମକାଠି, ଯେନ୍ଟା କି ନୂଆପଡ଼ାରେ ଏବେ ପ୍ରଚାର ପ୍ରସାରରେ ଆଗେ ଅଛେ ରାମକାଠି ଦଲ, ସେମାନଙ୍କର ସଙ୍ଗେ ଆମେ ସାମ୍ନାରେ ଅଛୁଁ। ଆସନ୍, ତାଙ୍କର ଗୁରୁ ଅଛନ୍, ତାଙ୍କର ଯେନ୍ ମୁଖିଆ ଅଛନ୍, ତାଙ୍କର ସଙ୍ଗେ କଥାବାର୍ତ୍ତା ହେବା। ସେ କେବେ ଇ ଯେନ୍ ଲୁପ୍ତ ହେଇଯାଇଥିଲା କଲାକେ ପୁନରୁଦ୍ଧାର କରିଛନ୍, ତାଙ୍କର ମୁହଁନୁ ଶୁନମା। ମାନଙ୍କର ପ୍ରାଚୀନ କଲା, ଯେନ୍ଟା କି ସମସ୍ତ ପ୍ରକାର ପର୍ବପର୍ବାଣୀ, ବିବାହ, ବ୍ରତ, ଅନେକ ଯାହା ବି ଶୁଭ କାର୍ଯ୍ୟ ହେଲେ ଏ ରାମକାଠି ବାଜୁଥିଲା। ଆଉ ବାହାଘରେ ତ ସମ୍ପୂର୍ଣ୍ଣ ଦିନ ସାରା, ରାତି ସାରା ଚାଲିଥିଲା। ଆଉ ରାତି ସାରା ନାଇଁ କି ଗୀତ ମାନେ ଗାଇବେ, ଆଉ ସ୍ତ୍ରୀମାନଙ୍କ ଭିତରେ, ପୁରୁଷମାନଙ୍କ ଭିତରେ ବି ଚାଲିଥିଲା। ସେ ରାମକାଠିଟା ସମ୍ପୂର୍ଣ୍ଣ ରୂପେ ବୁଡି ଯାଇଥିଲା, ଦେଖବାକେ ନି ମିଲିଥିଲା। 50 ବର୍ଷ ତଲେ କିଛି ନା କିଛି ଦେଖା ଯାଉଥିଲା। ତାକେ ପୁନରୁଦ୍ଧାର କରବାର୍ ଲାଗି ମୁଇଁ ପ୍ରୟାସ ଜାରି କଲି। ଆଉ ରାଜ୍ୟ ପ୍ରାଚୀନ କଲା ଓ ସଂସ୍କୃତି ପୁନରୁଦ୍ଧାର ପରିଷଦ ଓଡ଼ିଶା, ଏଥିରେ ମୁଇଁ ଅଧ୍ୟକ୍ଷ ଅଛେ। ଆଉ ଏତାର ଦ୍ୱାରା ଏ ରାମକାଠି ଲୋକ କଲାକେ ପୁନରୁଦ୍ଧାର କରବାର୍ ଲାଗି ମୁଇଁ ବହୁତ ପ୍ରୟାସ ଜାରି କଲି। ଆଉ ଆଜି ନାଇଁ କି 17ଟା ଟିମ୍ ମୁଁ ବନେଇଛେଁ ବୁଡେନ ବ୍ଲକରେ। ଆଉ ଆଗକେ ବହୁତ ଟିମ୍ ବନବାର୍ ଲାଗି ମୋର୍ ସାଙ୍ଗେ ଯୋଗାଯୋଗରେ ଅଛନ୍। ଆଉ ଏଇ ଟିମ୍ଟା କଲା ପରେ ଓଡ଼ିଶାର ବିଭିନ୍ନ ଜାଗାରେ ବଡ଼ ବଡ଼ ଲକ୍ଷେ 1.5 ଲକ୍ଷ ଲୋକ ଯେନେ ମହୋତ୍ସବରେ ହଉଛନ୍, ସେନ୍ତି ମହୋତ୍ସବ ମାନକେ ବି ଯାଇକରି ଆମେ ପ୍ରୋଗ୍ରାମ କରି ସାରୁନା। ଆଉ ଏତାର ପରେ ବାହାର ପ୍ରଦେଶକେ ବି ଯିବାର ଯୋଜନା ହେଇସାରିଛେ। ଏବେ ଅନୁଗୁଳ ବି ଯିମା। ତାପରେ ୟାର ପରେ ପଣ୍ଡିତ ରବିଶଙ୍କର ମ୍ୟୁଜିକ ଫାଉଣ୍ଡେସନ ନ୍ୟୁ ଦିଲ୍ଲୀ, ତାଙ୍କର ଯୋଉ ଗୋଟେ ଭାରତ ଗାନ ମହୋତ୍ସବ 9001 ଲୋକ ଏକା ସଙ୍ଗେ ପ୍ରୋଗ୍ରାମ କରବେ, ସେନକେ ବି ଆମର ଅଲରେଡି ଏଣ୍ଟ୍ରି ହେଇସାରିଛେ। ଆଉ 80 ଜଣ ମହିଳା, 20 ଜଣ ଆମର ମ୍ୟୁଜିକ ଯିବା, 100 ଜଣ ଆମେ ଯିମା ସେନକେ। ଆଉ ମାନ୍ୟବର ପ୍ରଧାନମନ୍ତ୍ରୀ ସେନକେ ଅତିଥି ରୂପେ ଯୋଗଦାନ କରୁଛନ୍। ଆଉ ସେଠି ତାଙ୍କେ ୱେଲକମ୍ କରବାର୍ ଲାଗି ଆମର ସ୍ୱତନ୍ତ୍ର ଭାବରେ ଆମର ଟିମ୍ କେ ବର୍ତ୍ତମାନ ଫାଉଣ୍ଡେସନଟା ଫାଇନାଲ କରି ସାରିଛେ। ତାପରେ ଗୁଆଘାଟିରେ ବି ପ୍ରୋଗ୍ରାମ ଅଛେ, ଗୁଆଘାଟି ବି ଆମେ ଯିମା, ଆଉ ହରିୟାଣାର। ଆଉ ଏଇଟା ବିଭିନ୍ନ ଜାଗାକେ ଯାଉଛେ, ଆଗକେ ଆମର ବିଦେଶ ଫରେନ୍ ଯିବାର ବି ଯୋଜନା ତିଆରି ହେଇ ସାରିଲାନା, ଆଉ ବିଭିନ୍ନ ସଂସ୍ଥା ବି ଆମକୁ ଯୋଗାଯୋଗ କରୁଛନ୍। ତେଣୁ ଗୋଟେ ଜିନିଷ ଦୁଃଖର କଥା, ତ ଏ ଯେନ୍ ଲୋକ କଲାଟା ବୁଡି ଯାଇଥିଲା, ତାକେ ପୁନରୁଦ୍ଧାର କରିଛୁଁ। ଆଜି ତ କୌଣସି ପ୍ରକାର ସରକାରଙ୍କର ସହାୟତା କିଛି ନାଇଁ ନା। ତେଣୁ ଯଦି ସରକାରଙ୍କ ତରଫରୁ ଯଦି ଆମକୁ କିଛି ସହାୟତା ଦିଆଯାତା, ତ ବିଭିନ୍ନ ନୂଆ ଟ୍ରୁପକେ ଯେତେବେଳେ ଟ୍ରେନିଂ ମିଟିଂ କରାଯାତା, ଆଉ ସେମାନକେ ଯଦି ବାହାର କରାଯାତା, ଆଗକେ ଇ ଲୋକ କଲା ବହୁତ ପ୍ରଚାର ପ୍ରସାର ହେତା ବୋଲି ମୁଇଁ ଆଶା ରଖୁଛେଁ। ଆପଣମାନଙ୍କ ମାଧ୍ୟମରେ ସରକାରକେ ବି ଅନୁରୋଧ କରୁଛେଁ କି ଆଗାମୀ ଦିନରେ ଏଇ ଲୋକ କଲା ବୁଡି ଯିବା ଲୋକ କଲାକେ ଯେ ପୁନରୁଦ୍ଧାର କରୁଛୁଁ, ଆମର ପ୍ରୟାସ ଯେତ୍କି କରିଛୁଁ, ସରକାରର ସହାୟତା ଯଦି ହେବା, ଏଇଟା ଶତଗୁଣରେ ବୃଦ୍ଧି ହେବା ଆଉ ତଥା ବିଭିନ୍ନ ରାଜ୍ୟରେ ବି ଦେଖବାକେ ମିଲବା। ତେଣୁ ମୁଇଁ ଆପଣମାନଙ୍କ ତରଫରୁ ସରକାରକେ ଅନୁରୋଧ କରୁଛେଁ, ଏଟାକେ ପ୍ରଚାର ପ୍ରସାର ଲାଗି ଗୋଟେ ସୁଯୋଗ ଦିଆଯାଉ। ଦେଖନ୍, ଆପଣମାନେ ଶୁଣୁଥିଲେ ଯେ ଯେନ୍ଟା କି ରାମକାଠି ଇ ଜାଗାରେ କୌଣସି ଜାଗାରେ ଦେଖବାକେ ନାଇଁ ମିଲେ। କେବଳ ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକରେ ଇ ଯେନ୍ ଆଜ୍ଞା କହୁଥିଲେ ତ୍ରିବନ ମାଝୀ, ସେ 17ଟା ଟିମ୍ ଗଠନ କରି ସାରିଛନ୍। ଆରୁ ଇ ଯେନ୍ ରାମକାଠିକେ ତାଙ୍କର ପ୍ରୟାସ ଜାରି ରହିଛେ। ଓଡ଼ିଶା କାଣା, ନୂଆପଡ଼ା କାଣା, ସେ ଓଡ଼ିଶା ବାହାରକେ ବି ସେ ନେଇକରି, ଦିଲ୍ଲୀ ଦରବାର ତକ୍ ନେଇକରି, ଫେର୍ ଅଲଗା ଦେଶକେ ବି ନେଇକରି ସେ ରାମକାଠିକେ ପହଞ୍ଚାବେ ବୋଲି ତାଙ୍କର ଆଶା ଅଛେ। ଗୁଟେ ଦୁଃଖ କଥା ଯେ ସରକାର ତରଫରୁ ଇ ଯେନ୍ ରାମକାଠି ଦଲକେ କୌଣସି ପ୍ରୋତ୍ସାହନ ନାଇଁ ମିଲବାରଟା ଅତି ଦୁଃଖର କଥା ବୋଲି ଆମେ ଭାବୁଛୁ। ଯଥାଶୀଘ୍ର ସରକାର ଯଦି ରାମକାଠିକେ ସ୍ୱତନ୍ତ୍ର ବ୍ୟବସ୍ଥା କରତେ, ସ୍ୱତନ୍ତ୍ର ତାଙ୍କେ ପ୍ୟାକେଜ ଘୋଷଣା କରତେ ବେଲେ ଇ ଯେନ୍ ରାମକାଠି ଆଗକେ ଆର୍ ବଢ଼ି ପାରତା ବୋଲି ଆମର ଗାଁ ଗହଲି ଖବର ଟିମ୍ ଅନୁଧ୍ୟାନ କରୁଛୁ। ଆସନ୍, ଆର୍ ଜଣେ କଳାକାର ଅଛନ୍, ଯେନ୍ କି ଇ ଯେନ୍ ନାଟର ଗୋବର୍ଦ୍ଧନ ମରସନ୍, ଯେନ୍ଟା କି ମୁହୁରି ଫୁକସନ୍, ତାଙ୍କର ମୁହୁରିର ତାଲେ ତାଲେ ସେ ଲୋକକେ ନଚଉଛନ୍, ଲୋକ ମାନକେ ନଚଉଛନ୍, ତାଙ୍କର ଟିମ୍ କେ ନଚଉଛନ୍। ସେ ଆର୍ କେନ୍ ନୁହଁ, ତାଙ୍କର ସଙ୍ଗେ ଆମେ ଆଲୋଚନା କର୍ମା, ଯେନ୍ କି ମୁହୁରି ଫୁକସନ୍, ତାଙ୍କର ମୁହୁରି ତାଲେ ତାଲେ ଯେନ୍ ଲେଡିଜ୍ ମାନେ ଅଛନ୍, ଯେନ୍ ନାଚସନ୍ ରାମକାଠି ଧରି କରି, ସେମାନେ ତାଙ୍କର ମୁହୁରି ତାଲେ ତାଲେ ଏକା ନାଚସନ୍। ସେଥିର୍ ଲାଗି ତାଙ୍କେ ପଚାରି ବୁଝମା, ସେ କେତେ ଦିନ କଳାକାରତା କରୁଛନ୍, କେତେ ଦିନ ମୁହୁରି ଫୁକୁଛନ୍ ଆର୍ ଲୋକକେ ନଚଉଛନ୍। ଆପଣ? ଆଜ୍ଞା, ମୋର୍ ନାଁ ହେଲା ବିଭୀଷଣ ଜଗତ, ମୋର୍ ଗାଁ ହେଲା ସୁନାପୁର, ବ୍ଲକ ହେଲା ବୁଡେନ, ଜିଲ୍ଲା ହେଲା ନୂଆପଡ଼ା। ଆଜି କି ଆଜ୍ଞା ମୋକେ ମିନିମମ୍ 62 ବର୍ଷ ଖଣ୍ଡେ ଚଲୁଛେ, କିନ୍ତୁ ମୁଇଁ 20 ବର୍ଷ ଠାରୁ ଆଜ୍ଞା ଇ କଳା ପ୍ରଦର୍ଶନ କରବା ଲାଗି, ମୁହୁରି ବାଜା କଳା ପ୍ରଦର୍ଶନ କରବା ଲାଗି ମୁଇଁ ଅଛେ ଆଜ୍ଞା। ଆର୍ ଏବେ ରାମକାଠି ଯେନ୍ଟା କି ଲୁପ୍ତ ହେଇଯାଇଥିଲା ଆଜ୍ଞା, ସେ ଲୁପ୍ତ ହେଇଯାଇଥିଲା ରାମକାଠି ବାଜା, ସେ ରାତି ସାରା ଯେନ୍ତା ବଜା ବଜବା ଯେ ଆଜ୍ଞା ସକାଳ ପାଏବା ପର୍ଯ୍ୟନ୍ତ ସେ ରାମକାଠିର ତାଳେ ତାଳେ ସବୁ ନୃତ୍ୟ କରି ନାଚି ନାଚି କରି ସକାଳ ବିତି ଯିବା ଆଜ୍ଞା, କାହାକେ ବି ଜଣା ନି ପଡେ ଆଜ୍ଞା। ସେଟା ପୁଇ ଲୁଚି ଯାଇଥିଲା ଆଜ୍ଞା, ଲୁଚି ଯାଇଥିଲା କଳାକେ ଆଜ୍ଞା। ଏବେ ଆମର ତିର୍ବନ ମାଝୀ, କିରେକଲା ଗ୍ରାମ, ବୁଡେନ ବ୍ଲକ, ତାଙ୍କର ଜିଲ୍ଲା ନୂଆପଡ଼ା, ସେମାନେ ପୁନର୍ବାର ଏବେ ଉଦ୍ଧାର କରିଛନ୍ ଆଜ୍ଞା। ଆର୍ ସେ ଉଦ୍ଧାର କରିଛନ୍ ସେ ରାମକାଠି ପାର୍ଟି ବା ରାମକାଠି ଲୋକ କଳାକେ ଧରିକରି ଆଜ୍ଞା ପ୍ରତ୍ୟେକ ଜାଗାକେ ଆମେ ଯାଉଛୁଁ ଆଜ୍ଞା। ଆର୍ ସେନେ ଆମକେ ସମସ୍ତ ଲୋକ ଭଲ୍ ପାଉଛନ୍ ଯେ ଭଲ୍ ହଉଛେ, ଯେନ୍ଟା କି ଲୁଚି ଯାଇଥିଲା ସେ ଆମର କି ଲୋକ କଳା ଲୁଚି ଯାଇଥିଲା, ତମେ ବାହାର କରିଛ, ଏବେ ଆର୍ ଲୋକକେ ଦେଖୁଛ, ବହୁତ ଖୁସିର କଥା ବୋଲି ସବୁ ବହୁତ ଖୁସି ହଉଛନ୍ ଆଜ୍ଞା। ଆଉ ଏବେ ଯାଉଛୁଁ ଆଜ୍ଞା। ଏବେ ଜୟପୁର ଯାଇଥିଲୁ ଆଜ୍ଞା, ଜୟପୁର, ତାପରେ ବାଙ୍କି ବି ଯାଇଛୁଁ ଆଜ୍ଞା, ବାଙ୍କିରୁ ବୁଢା ସମର ପଦମପୁର ଯାଉଛୁଁ ଆଜ୍ଞା। ଆର୍ ଯେନ୍ କି ଆମର ନେତା ମନ୍ତ୍ରୀ ମାନେ ଯେନ୍ ମାନେ ଆସୁଛନ୍ ଆଜ୍ଞା, ସେମାନକେ ସ୍ୱାଗତ କରବା ଲାଗି ଆମେ ନିମନ୍ତ୍ରଣ କରୁଛନ୍ ଆଜ୍ଞା, ଆସ ବୋଲିକରି, ସେନେ ବି ଯାଉଛୁଁ ଆଜ୍ଞା। କି ଲକ୍ଷ୍ମୀ ପୂଜା ହଉ ବା ଗଣେଶ ପୂଜା ହଉ ବା ଦୁର୍ଗା ପୂଜା ହଉ, ଯେନ୍ତା କି କଳସ ଆଣି ଯାଏସନ୍ ଆଜ୍ଞା, ସେ କଳସ ସ୍ୱାଗତ କରବା ଲାଗି ବି ଆମେ ଯାଉଛୁଁ ଆଜ୍ଞା। ଆର୍ କିଛି ଗୁଟେ ଆମକେ ସରକାର କିଛି ଗୁଟେ ଯଦି ଆମକେ ଯଦି କିଛି ପ୍ରୋତ୍ସାହନ କିଛି ଗୁଟେ ଦେଲେ ବେଲେ ଆଜ୍ଞା, ଆଉ ପୁନର୍ବାର ଆଗକେ ଟିକେ ଯାଇପାରତୁ ବି ଆଜ୍ଞା ବୋଲିକରି ମୋର ଆଶା ଆଜ୍ଞା। ମୋର୍ ନାଁ ହଉଛେ ଅଭିମନ୍ୟୁ ଜଗତ। ମୁଇଁ ଢୋଲ୍ ବଜାସି। ଆର୍ ଏନ୍ତା ବହୁତ ଦିନ ମୁଇଁ ବଜଉଛେଁ। ତ ଆଜି ବି ଯେନ୍ ନୂଆଖାଇ ଭେଟ୍ଘାଟ୍‌କେ ଆସିଛୁଁ, ଯେ ବହୁତ ଲୋକ୍ ଏନେ ଆସିଥିଲେ, ଆର୍ ବହୁତ ଲୋକ୍ ବି ରାମକାଠି ଦଲ୍‌କେ ପ୍ରଶଂସା କରୁଛନ୍, ଆର୍ ବହୁତ ବହୁତ ଦୂର୍ ବି ଯାଉଛୁଁ, ଆର୍ ଭଲ୍ ଲାଗୁଛେ। କେନ୍ଥିର୍ କାଜେ ଇ ଜିନିଷଟା ବୁଡ଼ି ଯାଇଥିଲା, ନେଇଥି। ଏବେ ବର୍ତ୍ତମାନ ଯେନ୍ ଆମର୍ ତିର୍ମର ଆଜ୍ଞା ବାହାର କରିଛୁଁ, ଫେର୍ ଯେନ୍ ପାର୍ଟି ମାନେ ଗଢ଼ି ଆସୁଛନ୍, ତ ଲୋକମାନକେ ଦେଖବାକେ ମିଲୁଛେ, ଲୋକମାନେ ବହୁତ ଖୁସି ହଉଛନ୍ ଆରୁ ଉତ୍ସାହିତ ବି ହଉଛନ୍। କେନ୍ତା ଲାଗୁଛେ? ସାନମହେଶ୍ୱରରେ ପୁରା ପଞ୍ଚାୟତ ସାରା ଲୋକ୍ ଆପଣ ମାନକେ ଦେଖୁଛନ୍। ଆଜି ତ ପୁରା ବହୁତ ଗହଲ ଥିଲା, ବୁଝିଲ କି, ଆରୁ ଅଛନ୍, ଆରୁ ବହୁତ ଜୋରସୋର ନ ବହୁତ ଲୋକ୍ ଦେଖୁଥିଲେ। ଆମର୍ ସଙ୍ଗେ ରାମକାଠି ଦଲର ଯେ ନୃତ୍ୟ କରସନ୍ ରାମକାଠିକେ ଧରି କରି, ଆଉ ତାଙ୍କର୍ ସଙ୍ଗେ ଆମେ କଥା ହେମା ସିଧାସଳଖ। ସେ କାଣା କହୁଛନ୍, କେନ୍ କେନ୍ ଜାଗାକେ ଯାଇକରି ସେମାନେ ସମ୍ମାନିତ ହେଇଛନ୍, କେନ୍ତା କରି ସେମାନେ ଶିଖଲେ, କିଏ ତାଙ୍କେ ଶିଖାଲା, ଆର୍ ଇ ଯେନ୍ ବୁଡ଼ି ଯାଇଥିଲା କଲାକେ ପୁନରୁଦ୍ଧାର କରିଛନ୍ କିଏ, ତାଙ୍କର୍ ସଙ୍ଗେ ଆଲୋଚନା କର୍ମା। ଆସନ୍। ନମସ୍କାର, ମୋର୍ ନାଁ ହଉଛେ ଛିନେ ମାଝୀ। ଆମେ କିରେକେଲାନୁ ଆଇଛୁଁ। ଆମର୍ ଗୁରୁ ବି ଆମର୍ ଗାଁରେ ଏନା ଶିଖଉଛନ୍। ଯେ ଯେନେ ଡାକଲେ ହେନେ ଯାଏସୁଁ, ବହୁତ ଜାଗା ଗଲୁଁ ନା, ଲୋକମାନେ ଦେଖିକରି ବି ବହୁତ ଖୁସି ହଉଛନ୍। ଏନ୍ତି ଆଗକେ ଆର୍ ଟିକେ ସରକାର ହେଟା କରତେ ବେଲେ ଆର୍ ଆଗକେ ଆର୍ ଯାତୁଁ ଆର୍ ବୋଲିକରି ଆର୍ ଖୁସି ଲାଗୁଛେ। ମୋର୍ ନାଁ ରେମଣି ଧରୁଆ, ମୋର୍ ଗାଁ ପରସରା। ଆମେ ସାନ ମହେଶ୍ୱର ନୂଆଖାଇ ଭେଟଘାଟ ନେ ଏଇଛୁଁ। ଆମେ ରମକାଠି ପାର୍ଟି, ତିର୍ମନ ଗୁରୁ ବାବା କିରେକେଲା ଆମକେ ଶିଖେଇ କରି ଏତ୍କି ଦୂର୍ କେ ଆନୁଛନ୍, ସେଥିର୍ ଲାଗି ଆମେ ବହୁତ ଖୁସି। ସରକାର ଟିକେ ଆମକେ ଆର୍ ସହଯୋଗ କଲେ ଆମେ ଆର୍ ବେଶୀ ଦୂର୍ କେ ଯେତୁଁ ବୋଲି ଆମର ଆଶା ଅଛି। ମୋର୍ ନାଁ ହେଲା ପ୍ରଭାଞ୍ଜଳି ମାଝୀ, ମୋର୍ ଗାଁ ହଉଛେ କିରେକଲା। ଆମର୍ ଗୁରୁର୍ ନାଁ ହଉଛେ ତ୍ରିମନ ମାଝୀ। ଏଇଟା ସାନ ମହେଶ୍ୱର କେ ଆସିଥିନୁ, ନୂଆଖାଇ ଭେଟଘାଟରେ ଆମକୁ ଡାକିଥିଲେ। ଏଇଟା 150 ମହିଳା ଅଛନ୍ ଆଉ ବଜାହରିଆ ମାନେ ଅଛନ୍ 20-25 ଜଣ। କେନ୍ତା ଲାଗ୍ସି, ଯେନ୍ ରାମକାଠି ଢୁକି ଯାଇଥିଲା, ସେଟାକେ ପୁନରୁଦ୍ଧାର ତମର ଗାଁରୁ ଆରମ୍ଭ କରାହେଇଛେ? କେନ୍ତା ଲାଗ୍ସି? ବହୁତ ଖୁସ୍ ଲାଗ୍ସି କି ଯେନ୍ଟା କି ବୁଡ଼ି ଯାଇଥିଲା ସେ କଲାକେ ଆମେ ପୁନରୁଦ୍ଧାର କରୁଛୁଁ, ଆମେ ଯେନ୍ଟା କି ଆମର୍ ଯେନ୍ କଲାକେ ଦେଖେଇ ପାରୁଛୁଁ, ଲୋକର୍ ଲଗେ ପହଞ୍ଚେଇ ପାରୁଛୁଁ, ବହୁତ ଖୁସ୍ ଲାଗୁଛେ। ବାହାର୍ ଦେଶ୍ କେ ଯିମୁ, ବାହାରେ ପ୍ରଚାର କର୍ମୁ, ନୂଆପଡ଼ା ଜିଲ୍ଲାର ନାଁ ରଖ୍ମୁ।